ଆଖିରେ ଆଖି ମିଶିଲା ପରେ କିଛି ଗୋଟେ ହେଇଗଲା, ସହର ସାରା। ହ୍ୟାଲୋ ଫ୍ରେଣ୍ଡ, ଆଇକା ଆମେ ଇ ଟାଇପ୍‌ର ଆମର୍ ନିଜର୍ ଫଟୋ ଷ୍ଟାଟସ୍ ଭିଡ଼ିଓ ବନାମା ଆମର୍ କାଇନମାଷ୍ଟର ଆପ୍ସ ୟୁଜ୍ କରିକରି। ଯେ ଚ୍ୟାନେଲ୍‌କେ ଯଦି ପହେଲା ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, କେନ୍ ଲାଗି ଇ ଟାଇପ୍‌ର ଟ୍ରେଣ୍ଡିଂ ଷ୍ଟାଟସ୍ ଭିଡ଼ିଓ ମାନେ ଇଚାରେ ପାଇ ପାରବେ। ଚલો, ବିନା ଟାଇମ୍ ୱେଷ୍ଟ କରି କରି ଆମର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ପହେଲା ତ ଓପନ୍ କରିନେବେ କାଇନମାଷ୍ଟର। ଦେଖିପାରୁଥିବେ, ମୁଇଁ କାଇନମାଷ୍ଟର ଓପନ୍ କରିସାରିଲା ପରେ ଇ ଟାଇପ୍‌ର ଇଣ୍ଟରଫେସ୍ ବା ଇ ଟାଇପ୍‌ର ଇଣ୍ଟରଫେସ୍ ହେଲା ପରେ ଆମର୍ କ୍ରିଏଟ୍ ନ୍ୟୁକେ ଟ୍ୟାପ୍ କରିବେ। ଟ୍ୟାପ୍ କରିସାରିଲା ପରେ 16:9 ରେସିଓ ନେଇଯିବେ ଆଉ ନେକ୍ସଟ କ୍ଲିକ୍ କରିଦେବେ। ନେକ୍ସଟ କ୍ଲିକ୍ କରିସାରିଲା ପରେ ଡିସ୍କ୍ରିପ୍ସନ୍ ଗୋଟେ ଆମର୍ ଟେମ୍ପଲେଟ୍ ଭିଡ଼ିଓ ଥିବା, ସେ ଟେମ୍ପଲେଟ୍ ଭିଡ଼ିଓକେ ଆନି ପଲାବେ, ଯେନ୍ଟାକି ଆମର୍ ଇ ଟେମ୍ପଲେଟ୍ ଭିଡ଼ିଓ ଅଛି। ଇ ଟେମ୍ପଲେଟ୍ ଭିଡ଼ିଓକେ ଆମର୍ ଆନି ପଲାବେ। ଦେଖିପାରୁଥିବେ, ଇ ଆମର୍ ଟେମ୍ପଲେଟ୍ ଭିଡ଼ିଓକେ ଆନି ପଲାବେ। ଆନି ସାରିଲା ପରେ ଇ ଟାଇପ୍‌ର ଆମର୍ ଆସିଯାଉଛି, 29 ସେକେଣ୍ଡ ଅଛି, 29 ସେକେଣ୍ଡ ରଖିଦେବେ। ରଖି ସାରିଲା ପରେ ଆମର୍ ଫେର୍ ଲେଫ୍ଟ ହ୍ୟାଣ୍ଡକେ ଯିବେ ଆଉ ମିଡଲ୍ ହ୍ୟାଣ୍ଡକେ ଯିବେ ଆଉ ଫେର୍ ଗୋଟେ ଆମର୍ ଟେମ୍ପଲେଟ୍ ଭିଡ଼ିଓ ଥିବା, ସେ ଟେମ୍ପଲେଟ୍ ଭିଡ଼ିଓକେ ଆନି ପଲାବେ, ଯେନ୍ଟାକି ଆମର୍ ଇ ଟେମ୍ପଲେଟ୍ ଭିଡ଼ିଓ ଥିବା। ଇ ଟେମ୍ପଲେଟ୍ ଭିଡ଼ିଓକେ ଫୁଲ୍ ସ୍କ୍ରିନ୍ କରିଦେବେ। ଫୁଲ୍ ସ୍କ୍ରିନ୍ କରିସାରିଲା ପରେ ବ୍ୟାକ୍ ପଲେଇ ଆସବେ। ବ୍ୟାକ୍ ପଲେଇ ସାରିଲା ପରେ ଆମର୍ କ୍ରୋମା କି ଠାନ୍‌କେ ଯିବେ ଆଉ ଇଟାକେ ଏନେବଲ୍ କରିଦେବେ, ଯେନ୍ଟାକି ଆମର୍ ଇ ଗ୍ରୀନ୍ କଲର୍ ଥିଲା, ଇ ଗ୍ରୀନ୍ କଲର୍‌କେ ସ୍କାଏ କଲର୍ ଯେନ୍ ଥିଲା, ଏଇଟା ହଟିଯିବା ଆଉ ଏଇ ଟାଇପ୍‌ର ପଲେଇ ଆସବା। ଏଇ ଟାଇପ୍‌ର ଆସି ସାରିଲା ପରେ ଦେଖିପାରୁଥିବେ କି ଆମର୍ ଷ୍ଟାଟସ୍‌ଟା ବହୁତ ଜଲ୍ଦି ଏକା ରେଡ଼ି ହେଇଯିବା। ଆମର୍ ଷ୍ଟାଟସ୍ 2-3 ମିନିଟ୍ ଏକା ରେଡ଼ି ହେଇଯିବା। ଆଉ ଯଦି ଆମର୍ ଚ୍ୟାନେଲ୍ ଯଦି ସବସ୍କ୍ରାଇବ୍ ନି କରବା, ଚ୍ୟାନେଲ୍ ସବସ୍କ୍ରାଇବ୍ କରିଦଉନ୍, କେନ୍ ଲାଗି ଏଇ ଟାଇପ୍‌ର ଆମର୍ ଟ୍ରେଣ୍ଡିଂ ଟ୍ୟୁଟୋରିଆଲ୍ ଭିଡ଼ିଓ ମାନେ ଏଇ ଚ୍ୟାନେଲ୍ ପାଇ ପାରବେ। ଆଉ ଇ ଟାଇପ୍‌ର ଆସି ସାରିଲା ପରେ ଆମର୍ ଲେଫ୍ଟ ହ୍ୟାଣ୍ଡକେ ପଲେଇ ଆସବେ ଆଉ ମିଡଲ୍ ହ୍ୟାଣ୍ଡକେ ପଲେଇ ଆଉ ଯେନ୍ ଫଟୋକେ ଷ୍ଟାଟସ୍ ଭିଡ଼ିଓ ବନାବା ଚାହୁଁଥିବେ, ସେ ଫଟୋକେ ଆନି ପଲାବେ। ଯେନ୍ଟା କି ମୋରଟା ମୁଇଁ ବନାବା ଚାହୁଁଛେ, ମୋର୍ ଫଟୋ ଗୁଟେ ଆଉ ଆମର୍ ଏଇ ହିରୋଇନ୍‌ର ଫଟୋ ଗୁଟେ, ଏଟାକେ ଆନି ପଲାବେ। ଦେଖିପାରୁଥିବେ, ମୁଇଁ ଆନି ଦଉଛେ ଏଇ ଫଟୋକେ। ଆନି ସାରିଲା ପରେ ଏଇ ଟାଇପ୍‌ର ଏନ୍ତା ରଖିଦେବେ ଏଇ ଜାଗାରେ, ଇ ଆମର୍ ଇଆଡ଼େ ରଖିଦେବେ ଏଇ ଜାଗାରେ, ଆଉ ସେଣ୍ଡ ଟୁ ବ୍ୟାକ୍ ଚିପିଦେବେ। ତିନିଟା ଡଟ୍ ଅପସନ୍ ଅଛି, ତିନିଟାକେ ସେଣ୍ଡ ଟୁ ବ୍ୟାକ୍ କରିଦେବେ। ବ୍ୟାକ୍ କରି ସାରିଲା ପରେ ଆମର୍ କ୍ରପିଂ ଠାନ୍‌କେ ଯିବେ, ଏଇ ଟାଇପ୍‌ର ଟିକେ କ୍ରପ୍ କରିନେବେ ଆଉ ମାସ୍କ ଚିହ୍ନକେ ଅନ୍ କରିଦେବେ ଆଉ ଇ ଫେଡର୍‌କେ ଟିକେ ବଢ଼େଇ ଦେବେ। ଇ ଟାଇପ୍‌ର ବଢ଼େଇ ଦେବେ, 46 ରଖିଦେବେ ଆଉ ଇତାର୍ ଲେନ୍ଥକେ ଆମର୍ ରଖିଦେବେ, ପୁରା ଲାଷ୍ଟ ତକ୍ ରଖିଦେବେ। ରଖିଦେବି ତକ୍। ରଖି ସାରିଲା ପରେ, ଇ ଟାଇପ୍‌ର ରଖି ସାରିଲା ପରେ ଫେର୍ ଲେୟାର୍‌କେ ଯିବେ ଆଉ ମିଡ଼ିଆକେ ଯିବେ ଆଉ ଆପଣଙ୍କର ଯେନ୍ ଯେନ୍ ଫଟୋକେ ବନାବା ଚାହୁଁଥିବେ ସେ ଫଟୋକେ ନେଇଯିବେ। ମୁଇଁ ତ ମୋର୍ ଫଟୋକେ ନେବାକେ ଚାହୁଁଛେ, ମୁଇଁ ମୋର୍ ଫଟୋକେ ନେଇଯାଉଛେ। ଦେଖ, ମୋର୍ ଫଟୋକେ ମୁଇଁ ନେଇଯାଉଛେ, ମୋର୍ ଇ ଫଟୋକେ ନେଇଯାଉଛେ। ନେଇ ସାରିଲା ପରେ ଇ ଟାଇପ୍‌ର ଏନ୍ତା ରଖିଦେବେ ଆଉ ଫେର୍ ଆମର୍ ଥ୍ରୀ ଡଟ୍ ଠାନ୍‌କେ ଯିବେ ଆଉ ସେଣ୍ଡ ଟୁ ବ୍ୟାକ୍ କରିଦେବେ। ଆଉ ଫେର୍ କ୍ରପିଂ ଠାନ୍ ଆସବେ ଆଉ ମାସ୍କ ଚିହ୍ନ ଏନେବଲ୍ କରିଦେବେ। ଏଇ ଟାଇପ୍‌ର କ୍ରପିଂ କରିଦେବେ ଟିକେ ଆଉ ଫେଡର୍‌କେ 46 କରିଦେବେ, 45, 46 କରିଦେବେ। କରିସାରିଲା ପରେ ଆମର ଏଇ ଫଟୋକେ ଟିକେ ଜୁମ୍ କରିଦେବେ ଆଉ ଇ ଟାଇପ୍‌ର ଆମର ରଖିଦେଇଥିବେ ଇ ଜାଗାରେ, ଏନ୍ତା ରଖିଦେଇଥିବେ। ରଖି ସାରିଲା ପରେ ଆମର ଇଟା ଲେନ୍ଥକେ ବଢ଼େଇ ଦେବେ। ଦେଖିପାରୁଥିବେ, ମୁଇଁ ବଢ଼େଇ ଦଉଛେ, ବଢ଼େଇ ଦଉଛେ। ଆମର 29 ସେକେଣ୍ଡ ବଢ଼େଇ ସାରିଲା ପରେ ଆମର୍ ଲେଫ୍ଟ ହ୍ୟାଣ୍ଡକେ ଯିବେ ଆଉ ମିଡଲ୍ ହ୍ୟାଣ୍ଡକେ ଯିବେ, ଆଉ ଆମର ଆଉ ଗୋଟେ ଟେମ୍ପଲେଟ୍ ଭିଡ଼ିଓ ଥିବା, ସେ ଟେମ୍ପଲେଟ୍ ଭିଡ଼ିଓକେ ଆନି ପଲାବେ। ଯେନ୍ଟାକି ଆମର ଇ ଟେମ୍ପଲେଟ୍ ଭିଡ଼ିଓ ଥିବା, ଇ ଟେମ୍ପଲେଟ୍ ଭିଡ଼ିଓକେ ଆନି ପଲାବେ। ଏଟାକେ ଆମର ଫୁଲ୍ ସ୍କ୍ରିନ୍ କରିଦେବେ। ଫୁଲ୍ ସ୍କ୍ରିନ୍ କରିଦେବେ ଆଉ ବ୍ୟାକ୍ ପଲେଇ ଆସବେ ଆଉ କ୍ରୋମା କି ଠାନ୍‌କେ ଆସବେ ଆଉ ଏଇଟାକେ ଏନେବଲ୍ କରିଦେବେ। ଦେଖିପାରୁଥିବେ, ଏନେବଲ୍ କରିସାରିଲା ପରେ ଆମର ଭିଡ଼ିଓଟା ଏଇ ଟାଇପ୍‌ର ଆସିଯାଉଛେ। ଏଇ ଟାଇପ୍‌ର ଆସି ସାରିଲା ପରେ ଆମର ଇ ଟାଇପ୍‌ର ଆମର ଫଟୋ ଆସି ସାରିଲା ପରେ ଆମର ଲେଫ୍ଟ ହ୍ୟାଣ୍ଡକେ ଯିବେ ଆଉ ମିଡଲ୍ ହ୍ୟାଣ୍ଡକେ ଯିବେ ଆଉ PNGଟା ଡାଉନଲୋଡ୍ କରିନେବେ, ଯେନ୍ଟାକି ଆମର ଇ PNGଟା ଡାଉନଲୋଡ୍ କରିନେବେ, ଯେନ୍ଟାକି ଆମର ଇ ବ୍ଲାକ୍ PNGଟା ଡାଉନଲୋଡ୍ କରିନେବେ। ଏଇଟାକେ ଇ ଟାଇପ୍‌ର ଆମର ଇ PNGଟା ଇ ଟାଇପ୍‌ର ଆମର ଇ ଜାଗାରେ ରଖିଦେବେ। ଏଇଟାକେ ରଖିକରି ଇଟାକେ ଆମର ତାର୍ ଟିକେ ଜୁମ୍ କରିଦେବେ। ଇ ଟାଇପ୍‌ରେ ଟିକେ ଜଷ୍ଟ ଜୁମ୍ କରିଦେବେ। ଇ ଟାଇପ୍‌ର ଜଷ୍ଟ ଇ ଟାଇପ୍‌ରେ ରଖିଦେବେ, ଇ ଜାଗାରେ ମଝାମଝିରେ ଏନ୍ତା ରଖିଦେବେ। ଆଉ ଇତାର୍ ଲେନ୍ଥକେ ବି ଆମର 30 ସେକେଣ୍ଡ ବଢ଼େଇ ଦେବେ, ଯେହେତୁ ଷ୍ଟାଟସ୍ ଅଛି ସେହେତୁ ବଢ଼େଇ ଦେବେ। ଆଉ ବଢ଼େଇ ସାରିଲା ପରେ ଆମର ଲେଫ୍ଟ ହ୍ୟାଣ୍ଡକେ ଯିବେ ଆଉ ମିଡଲ୍ ହ୍ୟାଣ୍ଡକେ ଯିବେ। ଲେଫ୍ଟ ହ୍ୟାଣ୍ଡ ଯାଇକରି ଆମର ମିଡଲ୍ ହ୍ୟାଣ୍ଡକେ ବଢ଼େଇ ସାରିଲା ପରେ ଆମର୍ ଲେଫ୍ଟ ହ୍ୟାଣ୍ଡକେ ଯିବେ ଆଉ ମିଡଲ୍ ହ୍ୟାଣ୍ଡକେ ଯିବେ ଆଉ ଆମର୍ ବ୍ଲାକ୍ ସ୍କ୍ରିନ୍ ସଙ୍ଗ୍ ଗୁଟେ ଆଡ଼୍ କରିନେବେ, ଯେନ୍ଟାକି ଆମର୍ ଇଟା ଅଛେ ଆମର୍ ବ୍ଲାକ୍ ସ୍କ୍ରିନ୍ ସଙ୍ଗ୍, 27 ସେକେଣ୍ଡ ଅଛେ ଆମର୍। ଇଟାକେ ଆମର୍ ଇ ଟାଇପ୍‌ରେ ଛୋଟ୍ କରିଦେବେ ଆଉ ଇ ଟାଇପ୍‌ର ଇନ ରଖିଦେବେ ଆଉ ବ୍ଲେଣ୍ଡିଂ ଠାନ୍‌କେ ଯିବେ ଆଉ ସ୍କ୍ରିନ୍ କରିଦେବେ। ଆଉ ଯଦି ଅନ୍ୟ ସଙ୍ଗ୍‌ରେ ଯଦି ଭିଡ଼ିଓ ବନା ଚାହୁଁଥିବେ, ଇଥିରେ ବନେଇ ପାରବେ। ଦେଖିପାରୁଥିବେ, ଇ ଟାଇପ୍‌ର ଏନ୍ତା ରୋଟେଟ୍ କରିଦେବେ। ଦେଖିପାରୁଥିବେ, ଆମର୍ ଭିଡ଼ିଓଟା ଟିକେ ଭଲସେ ଟିକେ ଆଡ଼ଜଷ୍ଟ କରିଦେବେ। ଆମର୍ ଯେନ୍ ବ୍ଲାକ୍ ସ୍କ୍ରିନ୍‌ଟା ଅଛେ କି, ଇ ଟାଇପ୍‌ର ଆମର ଆଡ଼ଜଷ୍ଟ କରିଦେବେ, ଛୋଟ୍ ଟିକେ କରିଦେବେ। ଆଉ ମୁଇଁ ଦେଖିପାରୁଥିବେ, ମୁଇଁ ଛୋଟ୍ କରିଦଉଛେଁ ଆଉ ଆଡ଼ଜଷ୍ଟ କରିଦଉଛେଁ, ଭଲରେ ଟିକେ ଆଡ଼ଜଷ୍ଟ କରିଦେବେ। ଆଡ଼ଜଷ୍ଟ ଆମର କରିସାରିଲା ପରେ ଆମର ପଳେଇ ଆସିଛେ ଆମର ନିଜର ଫଟୋ ଯେନ୍ ଅଛେ, ଇ ଫଟୋକେ ଟ୍ୟାପ୍ କରିଦେବେ। ମୋର୍ ଫଟୋକେ ମୁଇଁ ଟ୍ୟାପ୍ କରୁଛେଁ। ଆଉ ଦେଖିପାରୁଥିବେ କି ଅପସନ୍ ଦେଇଛେ, କି ଠାନେ କ୍ଲିକ୍ କରିବେ। ଏନ୍ତା ଲାଷ୍ଟ ଠାନେ ପଳେଇ ଆସିବେ, ଲାଷ୍ଟକେ ଆଉ ଇନ ପ୍ଲସ୍ କିଟେ କରିଦେବେ। ଆଉ ଇ ଫଟୋକେ ଟିକେ ଇ ଟାଇପ୍‌ର ଏନ୍ତା ଆନି ପଲାବେ, ଇତକ୍ ପୁଇ ଆନବି ତ। ଇତକ୍ ଆନି ପଲାବେ। ଆନି ସାରିଲା ପରେ ଆମର ଫେର୍ ସେ ହିରୋଇନ୍‌ର ଫଟୋକେ ବି ଆନି ପଲାବେ। ଏଠାନେ କି ଅଛେ, କିକେ କ୍ଲିକ୍ କରିବେ। ଆଉ ଫେର୍ ଲାଷ୍ଟ ଠାନେ ପଳେଇ ଆସିବେ ଆଉ ପ୍ଲସ୍ କିକେ ଦବେଇ ଦେବେ। ଆଉ ଇତାର ଫଟୋକେ ବି ଇ ଟାଇପ୍‌ର ଇନ ରଖିଦେବେ। ଇତକ୍ ଆନି ପଲାବେ। ଆନି ସାରିଲା ପରେ ଆମର ଭିଡ଼ିଓଟା ଏକା ରେଡ଼ି ହେଇଯାଉଛେନ। ଫେର୍ ଲେୟାର୍ ଠାନକେ ଯିବେ, ଆଉ ମିଡ଼ିଆ ଠାନକେ ଯିବେ, ଆଉ ଗୋଟେ ଆମର ବର୍ଡ଼ର PNGଟେ ଆଡ଼୍ କରିନେବେ, ଯେନ୍ଟାକି ଆମର ଏଇ ବର୍ଡ଼ର PNG ଅଛି, ଏଟାକେ ଫୁଲ୍ ସ୍କ୍ରିନ୍ କରିଦେବେ। ଆଉ ଇତାର ଲେନ୍ଥକେ ବି ବଢ଼େଇ ଦେବେ, ଆମର ଫୁଲ୍ ତକ୍ ବଢ଼େଇ ଦେବେ। ଦେଖିପାରୁଥିବେ, ମୁଇଁ ବଢ଼େଇ ଦଉଛେ ଆମର ଏଇଟାକେ। ବଢ଼େଇ ସାରିଲା ପରେ ଆମର ଭିଡ଼ିଓ ଟିକେ ଚଲେଇ ଦେମା, କେନ୍ ଟାଇପ୍‌ର ଆମର ଭିଡ଼ିଓଟା ବନିଛି। ଆଖିରେ ଆଖି ମିଶିଲା ପରେ କିଛି ଗୋଟେ ହେଇଗଲା, ସହର ସାରା ଆମ ପ୍ରେମର ଡିଙ୍ଗିରା ତ ବାଜିଗଲା। ଦେଖିପାରୁଥିବେ କି ଆମର ଭିଡ଼ିଓଟା ବହୁତ ଜଲ୍ଦି ଏକା ରେଡ଼ି ହେଇସାରିଲା। ରେଡ଼ି ହେଇସାରିଲା ପରେ ଆମର ତୀର୍ ଚିହ୍ନ ଯୋଉଟା କ୍ଲିକ୍ କରିବେ। କ୍ଲିକ୍ କରିସାରିଲା ପରେ ରେଜୁଲେସନ୍ ହାଇରେ 80 ନେଇଯିବେ ଆଉ ଫ୍ରେମ୍ ରେଟ୍ 30 କରିକରି ଏକ୍ସପୋର୍ଟ କରିଦେବେ। ଆଉ ଯଦି ଭିଡ଼ିଓ ଯଦି ଟିକେ ଯଦି ଭଲ ଲାଗିଛି ବୋଲେ ଲାଇକ୍ ଟିକେ କରିଦଉନ୍ ଆଉ କେନ୍ତା ଲାଗିଛି କମେଣ୍ଟ ଟିକେ କରିଦଉନ୍। ଆଇଲେ ଏତେ, ଫେର୍ ମିଲମା ନେକ୍ସଟ ଭିଡ଼ିଓରେ। ମୁଇଁ ରହିଲି, ଜୟ ମା ସମଲେଇ।